So hello guys, welcome back to my mini ବାଲା vlogs. My name is Suraj Bagarti. ତ ମତେ ଯିବାର ଥିଲା ସମଲେଶ୍ୱରୀ ମନ୍ଦିର, କାଏଁ ଯେ ବେଲେ କି ମୋର୍ ସାଙ୍ଗ ଗୁଟେ ଆସୁଛନ୍। ତ ଥମ୍ବନେଲ୍ ଦେଖିକରି ଆପଣମାନେ ଜାନି ପାରିଥିବେ ନ। ଉଠି ସାରଲା ବାଦ ବ୍ରଶ କରି ବସଲି। ବ୍ରଶ କରି ସାରଲା ବାଦ ମୋର୍ ମା ବନଉଥିଲା ଚକେଲ ପିଠା। ତ ଚକେଲ ପିଠା ଦୁଇ ଚାରଟା ଖାଇ ସାରଲା ବାଦ ବାହାରି ପଡଲି ଆମର୍ ଗାଁ ଖୁଲକେ। ତ ମତେ ଯିବାର ଥିଲା ସମ୍ବଲପୁର, ତ 9 ନାଇଁ ବାଜିଥାଏ ନ ବେଲେ ମୁଇଁ ଭାବଲି କି 10-20 ମିନିଟ୍ ନେଟ୍ ଚଲେଇ ଦେସି ବୋଲିକରି। ତ ଫାଇନାଲି ଗାଇସ୍, 9 ବାଜିଗଲା, ତ ଫ୍ରେଶ ହେଇ ହୁଆ କରି ଆମେ ବାହାରି ପଡଲୁ ସମ୍ବଲପୁର, ଗଜିନ ଆଉ ମୁଇଁ। ତ ଫାଇନାଲି ଆମେ ପଲେଇ ଆସଲୁ ନ ସମ୍ବଲପୁର, ଯେନ୍ଟା କି ଧନୁପାଲି କ୍ରସ୍ କରି ସାରଲୁ ନ। ତ ସମ୍ବଲପୁର ଆସବାର କାରଣଟା ଇଟା ଯେ କି ମତେ ଭେଟ ହେବାର ଥିଲା ମୋର୍ ସାଙ୍ଗ ସାଙ୍ଗେ, ଯାହାର ନାଁ କି ମନୋଜ ଭୋଇ। ତ ସେମାନେ ଗୁଟେ ସାଇକେଲ ଯାତ୍ରା ଷ୍ଟାର୍ଟ କରିଥିଲେ, ଯେନ୍ଟା କି ସମ୍ବଲପୁର ନୁ ଦ୍ୱାରିକା। ତ ତାକର ସାଙ୍ଗେ ମୁଇଁ ଭେଟ ହେବାର ଲାଗି ପଲେଇ ଆସଲି ସମଲେଶ୍ୱରୀ ମନ୍ଦିର। ତ ଦେଖି ପାରୁଥିବେ ସେମାନେ କେନ୍ତା ବ୍ଲଗ ସୁଟ୍ କରୁଛନ୍ ଯେ, ତ ଆମେ ଟିକେ ୱେଟ୍ କରିଦେଲୁ। ଫାଇନାଲି ଆମେ କଥାବାର୍ତ୍ତା ହେଇ ସାରଲା ବାଦ ବାହାରି ପଡଲୁ ସମଲେଇ ମାକେ ଦର୍ଶନ କରବାର ଲାଗି। ତ ଚାଲ ମୁଇଁ ତମକୁ ଦେଖାମି ସମଲେଶ୍ୱରୀ ଟେମ୍ପଲର ଭ୍ୟୁ। ଫାଇନାଲି ଆମେ ସମଲେଇ ମାକେ ଦର୍ଶନ କରି ସାରଲା ବାଦ ବାହାରି ପଡଲୁ। ତ ମନୋଜ ଦେଖି ପାରୁଥିବ ତାକର ସାଇକେଲ ଯାତ୍ରାରେ ବାହାରି ପଡଲେ। ତ ମୁଇଁ ଆଉ ଗଜିନ ବାହାରି ପଡଲୁ ଗାଡ଼ି ଷ୍ଟାର୍ଟ କରି କରି ଘରକେ। ତ ଫାଇନାଲି ଗାଇସ୍, ଆମେ ବାହାରି ପଡଲୁ ସିନେ, ହେଲେ ମନୋଜ ଭାଇ ସାଙ୍ଗେ ଭେଟ ହେଇକରି ଆମକୁ ବହୁତ ଖୁସ ଲାଗଲା। ତ ଯେନ୍ ମାନେ ବି ମୋର୍ ଭିଡିଓ ଦେଖୁଛ, କମେଣ୍ଟ ବକ୍ସରେ ମନୋଜ ଭୋଇର ଆଇଡିଟା ଦେଇ ଦେଇଥିମି, ତାକୁ ଯାଇକିନା ଫଲୋ କରିଦେବ। କାଏଁ ଯେ ବେଲେ କି ନୂଆ ନୂଆ ଭିଡିଓ ଯଦି ଅପଲୋଡ କରବେ ବେଲେ ପହେଲା ଆପଣ ମାନଙ୍କର ନିକେ ନୋଟିଫିକେସନ ଯିବା। ତ ଗାଇସ୍, ମୋର୍ ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଉ କମେଣ୍ଟ ଗୁଟେ କରିଦେବ, ଯେନ୍ଟା କି ମତେ ବହୁତ ଭଲ୍ ଲାଗବା।